ବାହାରିଆ ଡ୍ୟୁଟି। ବସ୍ତାନ, କାଣା ଧରିଛ? ତୁଇ ସୁଟ୍ କର। ଉଠି ହେଲେ ଦିଶେନି ପଇଆଡ଼େ। ହଁ, ସୁଟ୍ କରନୁ। ସୁଟ୍ କରନୁ। ଆପଣ ତ କହିଥିଲେ କି ଦୁର୍ଘଟଣାରେ ମରିଯାଇଥିବା ଲୋକମାନଙ୍କୁ ଆନବାର୍ ଲାଗି। ହେଁ, ମୁଇଁ ବି ଭୁଲି ଯାଏସି, ଦେଖ ତ। ସାବାସ୍, ସାବାସ୍ ରେ ଦୂତମାନେ। ପଛକେ ଯିମା। ହଁ ରେ, ମହାରାଜ ବି ଆସିଗଲେନ। ସବୁ ଯିବ। ମୋର୍ ଚାବିକାଠି। ପାପୀମାନେ ହେଉଛନ୍ ମୋର୍ ଧୂମକେତୁ। ଯାହାର ଆଦେଶରେ ଇ ପୃଥିବୀ ହାରି ହାରି ଉଠ୍ସି। ଯାହାର ନାଁ ଶୁନଲେ ପ୍ରେତ ଆରୁ ମନୁଷ୍ୟମାନେ ଛିନ୍ଛତର ହେଇଯାଏସନ୍। ଆରୁ ଏ ପାପୀର ବିଚାର କର୍ତ୍ତା ମୁଇଁ। ଚିତ୍ରଗୁପ୍ତ ମହାରାଜ, ଆଜି କାହାର କାହାର ପାଳି ଅଛେ ତୁମର? ବଡ଼ ଦୁର୍ଘଟଣାରେ ମରିଯିବାର ତାକର ପାଳି ଅଛେ ମହାରାଜ। ହଁ, ତୁମର ପୁଞ୍ଜି ପାତି ଟିକେ ଦେଖ। ହଁ ମହାରାଜ, ସର୍ବଠାନୁ ମଲାଙ୍କର ପାଳି ପଡ଼ିଛେ ମହାରାଜ। ଡାକ, ଡାକ ସେ ପହେଲା ଆତ୍ମାକେ। ଦୂତମାନେ, ଆଜ୍ଞା ହୁଜୁର। ମହାରାଜ ଠାନେ ହାଜିର କର ଆତ୍ମାମାନଙ୍କୁ। ହଁ ହୁଜୁର। କେନ୍ ଅଛେ ଇଟା? ମାମୁଁ, ମାମୁଁ, ଘରକେ ଆସିଛୁ। ହେଲେ ମୋର୍ ଦୋଷ କାଣା ମହାରାଜ? ଚିତ୍ରଗୁପ୍ତ। ମହାରାଜ। ତାର୍ ଦୋଷଟା କାଣା? କାଣା କହେମି ମହାରାଜ? ଇତାର ଦୋଷ, ବିନା ହେଲମେଟ ଚଲେଇକରି ଗାଡ଼ି ଚଲଉଥିଲା, ଆର୍ ଗୁଟେ ମରିଗଲା। ଏଡ଼େ, ଏତେ ଭଲ୍ ମୁଇଁ ମୋର୍ ବାଲ୍ କାଟିଛେଁ, ବିୟୁଟି ପାର୍ଲର 2000 ଟଙ୍କା ଦେଇକରି, ଆରୁ ଫେର୍ ମେକଅପ୍ କରିଛେଁ, କାଣା ମୁଇଁ ହେଲମେଟ ପିନ୍ଧିଲେ ଭଲ୍ ଦିଶି କେଁ ମହାରାଜ? ଆଚ୍ଛା, ତୁଇ ତୋର୍ ଡ୍ରାଇଭିଂ ଲାଇସେନ୍ସ ଦେ। ଶୂନ ମାନେ ସବୁ ମୋର୍ ଡ୍ରାଇଭିଂ ଲାଇସେନ୍ସ କିଏ ଦେବା ମହାରାଜ? ଏଇ ଛୋଟ୍ ଛୁଆଟେ ହେଇକରି ଗାଡ଼ି ଚଲଉଛୁ? ଏଇ ଗାଲକେ ଚିପି ଦେଲେ ଗୁରସ୍ ବାହାରି ପଡ଼ବା। ଧନ୍, ଧନ୍ ତୋର୍ ମା ବୁଆକେ। ଏଡ଼େ ଛୁଆକେ ଗାଡ଼ି ଦଉଛନ୍। ମହାରାଜ, ତୋର୍ ମା ବୁଆ ବି ଦୋଷୀ ହନ୍ ମହାରାଜ। ମୋର୍ ମା ତ ସିରିଏଲ ଥିନା ସବୁ ଦେଖବାର୍ ଦିନ ତାର୍ ଟାଇମ୍ ପଲେଇ ଯାଏସି, ଆଉ ମୋର୍ ବାପା କବାର୍ କରିଗଲା ରାତି ଯାକ ଆଏସି, ଆର୍ କେତେବେଲେ ମତେ ନିଆ ଅନା କରବେ ମହାରାଜ? ଖତରା ଟୁକେଲ କେ ରେ ବୁଆରେ। ରଖ ଚିତ୍ରଗୁପ୍ତ। ହଁ ମହାରାଜ। ଆଦେଶ ଦିଅ, ସେ କାଠଗଡ଼ାରେ ରଖ। ହଁ ମହାରାଜ। ଆଉ ଯେ ଯେନ୍ ଆତ୍ମା ଅଛନ୍, ଆନ ଦୂତମାନେ, ମହାରାଜ ଠାନେ ହାଜିର କର। ଏ, ଏଟା ଦୋଷଟା କାଏ? ମହାରାଜ, ଗାଡ଼ି ଚଲାଲା ହେଇଯିବା, ମୋର୍ ରିସ୍ତା ହିଁ ବନ୍ଦ ହେଇଯିବା ମହାରାଜ। ଏ ଛୁଆ, ଗାଡ଼ି ଅଟକେଇ କରି କଥା କେନ୍ତି ପାରଲୁ? ସେ ଘଣ୍ଟା ଘଣ୍ଟା ତ କହୁଛ ମହାରାଜ, ସେ କେତେବେଳେ ଗାଡ଼ି ଅଟକେଇ ମହାରାଜ? ତୋର ଅନ୍ୟାୟ କରିଛୁ, ତାବିଜ ନିୟମ ତୁଇ ମାନିଛୁ, ଅମାନ୍ୟ କରିଛୁ। ଚିତ୍ରଗୁପ୍ତ। ମହାରାଜ। ରଖ। ଏ ବାବୁ। ରଖ ସେ। ଇଟା ଜଙ୍ଗଲ ଏ। ଇନୁ ଫିରବାର ନା ନାଇଁ ନ। ଯିଏ ଏଲା ନାଇଁ ଫିରି ପାରେ। ଦୂତମାନେ, ଆଉ କିଏ କିଏ ଅଛନ୍? ମହାରାଜ ସାମନେ ଆତ୍ମାମାନଙ୍କୁ। ଭାରି ମୁସ୍କିଲ ହେ ଚିତ୍ରଗୁପ୍ତ। ହଁ ମହାରାଜ, କେଁ କର୍ମା ଆଉ? ଇ ଯୁଗେ ଏଟା କେନ୍ତା କେନ୍ତା ତୁମେ ଆତ୍ମା ରଖିଛ? ମହାରାଜ, ଇ ମଦ ପିଇ କରି ଆକ୍ସିଡେଣ୍ଟ ହେଇକରି ମରିଛେ ମହାରାଜ। ଦେଖୁନ୍ ତ ମହାରାଜ, ମୁଖ ଲାଲ ବି ଯିବା ଚାହିଏ। ଆଚ୍ଛା। ଆରେ ଚିତ୍ରଗୁପ୍ତ। ମହାରାଜ। ଏଇ ମାନେ ହେଉଛନ୍ ମହାନ ବିପଦ। ସତ୍ ହେ ମହାରାଜ। କେନ୍ତା କରି ମୋରକୁ ଇଟା ଆଣୁଛ? ଦୂତମାନେ ଯେନ୍ଟା ଆଣୁଛନ୍ ସେଟା ତ ଦେଖୁଛୁ ମହାରାଜ। ଓ। ମତେ ତ ପୁରା ଟେନସନ କରି ପକଉଛେ। ନିଅ, ନିଅ, ଇଟାକେ ସେ କାକୁଡ଼ାରେ ରଖ। ଏଟାକେ କଠୋରରୁ ଅତି କଠୋରତର ବ୍ୟବସ୍ଥା କର। ବଡ଼େ ମୁସ୍କିଲ ଚିତ୍ରଗୁପ୍ତ। ହଁ ମହାରାଜ, ଆପଣଙ୍କୁ ଫେର୍ ଚାଖନା ମାଗୁଛେ। ଏମାନେ ଆମର ବି ଏମିତି ନି ମାନବା। ନିଅ, ନିଅ। ଦୂତମାନେ, ନିର୍ଦ୍ଦେଶ ଦିଅ ଚିତ୍ରଗୁପ୍ତ। ଦୂତମାନେ, ମହାରାଜ ସାମନେ କାଠଗଡ଼ାରେ ରଖ। ଇତାର ବିଚାର ଫେର୍ ମହାରାଜ ପଛେ କରବେ। ଦୂତମାନେ ଆଉ ଅଛନ୍ ବେ? ଆଉ କିଏ ସେ? ପିଲା କି ଟୁକେଲା? ମେହେଜି ହେ କି ମୁରୁଷ ହେ? କେନ୍ତା ରେ ସେ? ଚିତ୍ରଗୁପ୍ତ। ଦାଦା ପଲେଇଛ? କାଁ ହେଇଛେ ଘଟଣାଟା? ଇଏ ଥାନେ ରହେ ମହାରାଜ। ଇ ପାଖ ସେ ପାଖ ହଉଥିସି ନ। କେନ୍କେ ଆନିଛ ରେ ମତେ? କାହିଁ ଆନିଛ ରେ ମତେ? ମୁଡ ଖରାପ ହେଇଯିବ ମହାରାଜ। ଏ ମା, କେଡ଼େ ସୁନ୍ଦର ରାଜା ରେ। ମୁସ୍କିଲ ହେ, ଚିତ୍ରଗୁପ୍ତ। ଏ କଲି ଯୁଗର ମନୁଷ୍ୟମାନଙ୍କୁ ଆରୁ ସମ୍ଭଲେଇ ନି ହେବାର। ଏମାନେ ବନେର ଗୁଟେ ଧରି ଦଉଛନ୍। ହଁ ମହାରାଜ। ମତେ ପସନ୍ଦ କରବୁ କି ରେ ରାଜା? ଭାରି ମୁସ୍କିଲ ହେ ଚିତ୍ରଗୁପ୍ତ। ଏଇ ଦୂତମାନଙ୍କୁ ନିର୍ଦ୍ଦେଶ ଦିଅ। ଆଉ ଇ କଲି ଯୁଗରେ ମନୁଷ୍ୟମାନଙ୍କୁ ଆଉ ସମ୍ଭଲେଇ ନାଇଁ ହୁଏ। ସତ୍ ହେ ମହାରାଜ। ସବେ ନୀତି ନିୟମ ମାନି ପାରବାର୍ ନି। ବିଭିନ୍ନ ରୂପ ଧାରଣ କରି କରି ମାନେ ବୁଲୁଛନ୍। ମୁନଗା ଗଛକେ ଚଲଲା ମୂଷା, ଫୁଲ ଥିଲେ ସିନେ ଖେବା। ଇ ଅଧା ତୁରୁ ମୁଲକି ହସି। ମହାରାଜ, ଇମାନଙ୍କର ବିଚାର କରମା କାଏଁ ଯେ? ଚିତ୍ରଗୁପ୍ତ। ହଁ ମହାରାଜ। ଏମାନଙ୍କର ଉଚିତ ବିଚାର କରାଯିବା। ହଁ ମହାରାଜ। ପହଲା ଯେନ୍ ତୁଇ କହିଲେ ଯେ ବିନା ହେଲମେଟରେ କଥା କହୁଛେ। ହଁ ମହାରାଜ। ତାହାକେ ତତଲା କଢ଼େଇରେ ତାର ଗୁଡ଼କେ ଚାକି ଦିଅ। ହଁ ମହାରାଜ, ଦୂତ, ଆନ ସେ ମହିଳାକେ ମହାରାଜ ସାମନେ ହାଜିର କର। ମତେ ନା ଡରଉଛ, ମହିଳା କମିଶନକେ ଯିମି, କେସ୍ କରମି ତମର ନାଁରେ। ଆରେ ଚିତ୍ରଗୁପ୍ତ। ବୁଡ଼ି ଯିମା ମହାରାଜ। ମନେ କରି ତାହାକେ ଦଣ୍ଡ ଦିଅ। ହଁ ମହାରାଜ। କେସ୍ କରିମି। ଏ ବାବା। ପୁରା ତ ଏ ଦୂତ, ଇଟାକେ ହେୟାର କାଟ ତ, ହେୟାର କାଟ ଟିକେ ନେଇ ଯା। କେସ୍ କରମି, ସବକର ନାଁରେ କେସ୍ କରମି। ଆଉ ସେ ରୋଡ ରୋମିଓକେ? ରୋଡ ରୋମିଓ ମୋବାଇଲ ବାଲାକେ ଆନ ମହାରାଜ ପାଖେ। ଇଟାକେ ପୁରା ହୁଲା ହୁଲା ଚୁଏଇ ଦିନ ପୁରା ପୁରେଇ ଦିଅ। ଠିକ୍ ହେ ମହାରାଜ। ଏମାନେ ନୀତି ନିୟମ ନାଇଁ ମାନବା। ଶ୍ୱଶୁରର ପୁଅ କେ ଚିଅଉଛେ, ଏତ୍କି ବେଲେ ଭାବି ନାଇଁ ପାରଲୁ। ଚାଲ ସିଆଡ଼େ। ଆଉ ସେ ମଧୁଆକେ? ମହାରାଜ, ହାଜିର କର ମଧୁଆକେ। ଏ ମଧୁଆକେ ଗୋଟା ଗୁଲି ଦେ। ପୁରା ଗୋଟା ହୁବି ହୁବି କରି ତୁଲ। ହେନ୍ତା ନି କରୁନ୍ ମହାରାଜ, ହେନ୍ତା ନି କରୁନ୍। ଏ ପାଖେ ମାରବାର ପଡ଼ୁଛି। କେନ କେନ 30 ଟଙ୍କା। ଆପଣ ବିଶ୍ୱାସ ନି କଲେ ପୁରା ଫାଶୀ ଜାକି ଦେବା। ମତେ ଏବେ ନୂଆ ଜ୍ଞାନୀ ଓଲା କେତେରେ ମୁଇଁ ଜାଗା ନିଆଲେ। ପୁରା। ପୁରା ବ୍ୟବସ୍ଥା କର ଚିତ୍ରଗୁପ୍ତ। ବ୍ୟାଗ୍ ମାରମା, ଚକୋଲେଟ୍ ମାରମା। ପୁରା ବ୍ୟବସ୍ଥା। ହଁ, ମହାରାଜ। ଆଉ ସେ ରଙ୍ଗ? ଆନ ରଙ୍ଗକେ ରେ। ମହାନ ମୁସ୍କିଲ। ରୋଡର ନିୟମ କାନୁନ ଟିକେ ନି ମାନବାର ମହାରାଜ। ଇଟା ଦୂତକେ ନିର୍ଦ୍ଦେଶ ଦିଅ। ହଁ ମହାରାଜ। ଚାବୁକ ଥି ପୁରା ଡାକି କରି ପ୍ରହାର କରୁ। ମତେ ଚାବୁକ ଥି ନି ପିଟ ରେ ମହାରାଜ, ଚାବାରେ ମହାରାଜ, ନି ପିଟ ଚାବୁକ ଥି ମତେ। ଦୂତ, ଉଚିତ ତାକେ ଦଣ୍ଡ ଦେବାର ବ୍ୟବସ୍ଥା କର। ହଁ ମହାରାଜ। ଓଃ, ଓଃ, ଓଃ। ମହାରାଜ ଅଧା ହେଇଗଲେନ, କାଁ କର୍ମା ହେଲେ? ଭାରି ମୁସ୍କିଲ ହେ ଚିତ୍ରଗୁପ୍ତ। ସତ୍ ହେ ମହାରାଜ। ଇ କଲି ଯୁଗର ମନୁଷ ମନକୁ ବିଚାର କରବାରଟା ବଡ଼େ କଡ଼ା ହେ। ହଁ ମହାରାଜ। ଇମାନେ କିଛି ନାଇଁ ମାନବାର। ହଁ ମହାରାଜ। ଆଉ ଚିତ୍ରଗୁପ୍ତ। ହଁ ମହାରାଜ। ପାଣି ଥାଉ ଥାଉ ବାନ୍ଧିଥାଅ। ହଁ ମହାରାଜ। ତାହେଲେ ବିପଦ ହେଇଯିବା, ମୋର୍ ବି ଆଉ ଜାଗା ନାଇନ। ସତ୍ ହେ ମହାରାଜ। ରେ ମନୁଷ ମାନେ, ପୃଥିବୀର ମନୁଷ ମାନେ, ହେ ଦେଖ, କେନ୍ତା ତମର ଘରର ସବେ କାନ୍ଦୁଛନ୍, ଡହଲ ବିକଲ କରି କାତି ବିନ୍ତେ କାନ୍ଦୁଛନ୍। ଟିନ୍ ଟିନ୍ ପିଟେଇ ଦିଅ ସବୁଆଡ଼େ, ସାରା ପୃଥିବୀ ଯେନ୍ତା ଲୋକମାନେ ଏନ୍ତା ଛଟପଟ ହେଇକରି ନାଇଁ ମରବେ। ହଁ ମହାରାଜ, ପୃଥିବୀ ଲୋକକେ ମୁଇଁ କହୁଛେଁ, ମହାରାଜଙ୍କର ଆଦେଶ ଅଛେ। ମନୁଷ ଜୀବନ ପେନ୍ ଫୁଟକା, ଏ ଯୋଚେ କାଏଲ ରେ। ଆରେ ମନୁଷ ଜୀବନଟେ ପେଇଛୁ, ଆମର ବୁଦ୍ଧି ବିବେକ ଅଛେ। ଆରେ ନିୟମ କାନୁନ ବନେଇଛେ ସରକାର, ତାକେ ମାନି କରି ଚଲ। ହ୍ୟାଲୋ। ମନୁଷ ଜୀବନ। ମନୁଷ ଜୀବନ ପାନି ଫୁଟକା। ମନୁଷ ଫୁଟକା। ପକା ଦେଖି ଜାଗା, ବାହା ପକା ଦେଖି ଜାଗା, ବାହା ପକା ଦେଖି ଜାଗା। ଗାଡ଼ି ଚଲାଲା ବେଲେ ରୁଡ଼େ ହେଲମେଟ ସବୁବେଲେ ବ୍ୟବହାର କରବ। ସବୁବେଲେ ରୁଡ଼େ ଚାଲଲା ବେଲେ ଡେବ୍ରି ସାଇଡରେ ଚାଲବ। ନିଶା ପାନ କରି କେବେ ଗାଡ଼ି ନି ଚଲାବ କି କେବେ ରୁଡ଼େ ନି ଚାଲବ। କେତେବେଲେ ଗାଡ଼ି ଢୁସି ଦେବା, ତାର ଅତା ପତା ନାଇଁ ମିଲେ। ଆର୍ ସବୁବେଲେ ଲୋକ୍ ସଚେତନ ହେବାଟା ସରକାର ସବୁବେଲେ କହୁଛେ। ଆରେ 18 ବରଷ ଯାହାକେ ନି ହେବାର, ସେମାନକେ ଗାଡ଼ି ଦଉଛ। ନିଜର ମା ବାପା ଟିକେ ବିବେକ କର, ନିଜେ ଭାବ। ଆରେ ମନୁଷ ଜୀବନ ଭାବବାର ଶକ୍ତି ଅଛେ। ଏତେ ଯଦି କରି ନି ପାର ବେଲେ, ତମେ ପରିବାର ସଭେ କୁଲକୁଲା ହେଇକରି ମରବେ। ଆମେ ଏତ୍କି ନୁହରା କରୁଛୁଁ, ସଭେ ନିୟମ କାନୁନ ଟ୍ରାଫିକର ମାନବ, ସଭେ ନିୟମ କାନୁନ ଟ୍ରାଫିକର ମାନବ। ମାରେ ଜବର କର! ମାରେ ଜବର କର! ମାରେ ଜବର କର! ଯେ ଯଦି ନିୟମ ନି ମାନି କରି ଚଲବ, ଏନ୍ତା ଯଦି ଅବସ୍ଥା ହେବା, ମୋର୍ ଜମପୁରେ ବି ଆଉ ଜାଗା ନାଇନ। ଜମପୁରେ ନାଇନ ଜାଗା।